ବଲାଙ୍ଗୀରର V2 ଦେଖିଛ? ନାଇଁ ଦେଖି? କାଣା ସେ ଦେଖିଛ? ଘରେ ଶୁଇଥିଲେ V2 ଦେଖବ କେଁ? ଆସ, ବଲାଙ୍ଗୀର V2 ଦେଖବ। ମୋର୍ ପଛଆଡ଼େ ଅଛେ V2, ନୂଆ ନୂଆ ଯେନ୍ଟା ଓପନ୍ କରିଛେ। ଆସ ଦେଖମା ଭିତରେ କେନ୍ତା କାଣା ତାର୍ ପ୍ରାଇସ୍ ଅଛେ, କେନ୍ତା କାଣା ସବୁ ଦେଖମା। ଇଟା ହଉଛେ V2, ଆପଣମାନେ ଦେଖୁଛନ୍ ବାହାରର୍ ସିନ୍। ତ ଚାଲୁନ୍ ଏବେ ଭିତରକେ ଯିମା, ଭିତରେ କେନ୍ତା କାଣା ଅଛେ ଆପଣମାନଙ୍କୁ ପୁରା ମୁଇଁ ଫୁଲ୍ ଡିଟେଲ୍ ଦେଖଉଛେଁ। ତ ମୋର୍ ଭିଡ଼ିଓକେ ମୂଲୁ ଲାଷ୍ଟ ତକ୍ ଦେଖୁନ୍। ଇଟା ଦେଖ ବାହାରର୍ ଦୃଶ୍ୟ, ଇଟା ହଉଛେ ଏଣ୍ଟ୍ରି ଗେଟ୍। ଭିତରକେ ଗଲା ପରେ ଏନ୍ତା ଦେଖାଯାଉଛେ, ହେଲା। ଇଆଡ଼େ ହଉଛେ କାଉଣ୍ଟର ପଏଣ୍ଟ, ତାପରେ ଇନୁ ଷ୍ଟାର୍ଟ ହଉଛେ V2। ଦେଖ, ଇ ସାଇଡ୍ ହଉଛେ ହାଫ୍ ସାର୍ଟ ମାନେ ଅଛେ, ବହୁତ ବଢ଼ିଆ ସାର୍ଟ ମାନେ ଅଛେ। ତାପରେ ଇ ସାଇଡ୍ ବି ଅଛେ, ଗେଞ୍ଜି ଟାଇପ୍‌ର ହାଫ୍ ସାର୍ଟ ମାନେ ଅଛେ, ଦେଖିପାରୁଥିବ। ତାର୍ ପ୍ରାଇସ୍ ମାନେ ବି ଲେଖା ହେଇଛେ, ହେଲା। ବହୁତ ବଢ଼ିଆ ଅଛେ, ବାକି କ୍ୱାଲିଟି ଜିନିଷ୍ ମାନେ ବି ଅଛେ, ଭଲ୍ ଲାଗୁଛେ ଦେଖବାର୍ ଲାଗି। ସବୁ ସାଇଡ୍ ଦେଖ, ଯେନ୍ ସାଇଡ୍ ତମେ ଯିବ ବୋଲେ ସେ ସାଇଡ୍ ଖାଲି ଗେଞ୍ଜି। ଦେଖ, ଏଇଟା ମାତ୍ର 375 ଟଙ୍କା, ହେଲା, 300ରୁ ଷ୍ଟାର୍ଟ ହେଇଯାଉଛେ, ହେଲା। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବୋଲେ ଆସୁନ୍ V2କେ ସପିଂ କରୁନ୍। ଇଟା 550 ଟଙ୍କା। ଦେଖ, ସବୁ ପ୍ରାଇସ୍ ମାନେ ବି ଲେଖା ହେଇଛେ। ପ୍ୟାଣ୍ଟ ମାନେ ଦେଖ, ଏଇଟା ବେଲୁନ୍ ଟାଇପ୍‌ର ପ୍ୟାଣ୍ଟ ମାନେ ଅଛେ, ବହୁତ କ୍ୱାଲିଟି ପ୍ୟାଣ୍ଟ ମାନେ ଅଛେ ପୁରା। ଆପଣମାନଙ୍କୁ ଭଲ୍ ଲାଗ୍ବା, ଆସ। ଏଇଟା ହାଫ୍ ସାର୍ଟ ମାନେ ଅଛେ ଏଇ ସାଇଡ୍। ଯେନ୍ ସାଇଡ୍ ତମେ ଦେଖବ ସେ ସାଇଡ୍ ଖାଲି ସାର୍ଟ ମାନେ ଅଛେ, ଅଲଗା କିଛି ନାଇନ, ଦେଖ, ହେଲା। ତ ମତେ ତ ଭଲ୍ ଲାଗଲା, ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ଆସ V2କେ ସପିଂ କର, ବହୁତ କ୍ୱାଲିଟିଟା ମାନେ ଅଛେ। ଏଇଟା ହାଫ୍ ସାର୍ଟ ମାନେ ସବୁ ଅଛେ, ହେଲା, ବହୁତ ବଢ଼ିଆ ଲାଗୁଛେ ଭିତରେ। ଏଇଟା ବ୍ଲେଜର ମାନେ ଅଛେ, ହାଫ୍ ବ୍ଲେଜର ମାନେ ଅଛେ। ଲୋକମାନେ ବି ସପିଂ କରି ଆଉଛନ୍। ଦେଖ, ଏଇଟ୍ ସାଇଡ୍ ଦେଖ, ପୁରା ପ୍ୟାଣ୍ଟ ମାନେ ଖାଲି ଅଛେ, ଅଲଗା କିଛି ନାଇଁ, ଖାଲି ପ୍ୟାଣ୍ଟ ମାନେ ଏକା ଅଛେ। ଯେନ୍ ଟାଇପ୍‌ର ଆପଣମାନେ ନୁରବ, ସେ ଟାଇପ୍‌ର ଏକା ପାଇବ। ତାର୍ ପ୍ରାଇସ୍ ମାନେ ବି ଲେଖା ହେଇଛେ। ଦେଖ, ଯେନ୍ ସାଇଡ୍ ଦେଖବ ଖାଲି ପ୍ୟାଣ୍ଟ ମାନେ ଅଛେ। ଦେଖ, ଇ ସାଇଡ୍ ଗଲେ ବି ପ୍ୟାଣ୍ଟ, ସେ ସାଇଡ୍ ଗଲେ ବି। ଏଇଟା ଦେଖ, ମାତ୍ର 750 ଟଙ୍କା ପ୍ୟାଣ୍ଟ। ଦେଖ, ଏଇଟା 850, ସବୁଥିର ପ୍ରାଇସ୍ ମାନେ ଲେଖା ହେଇଛେ ପୁରା, ହେଲା। ହାଫ୍ ପ୍ୟାଣ୍ଟ ମାନେ ବି ଅଛେ, ଫୁଲ୍ ପ୍ୟାଣ୍ଟ ଜିନ୍ସ ମାନେ ବି ଅଛେ, ହାଫ୍ ସାର୍ଟ ମାନେ ବି ଅଛେ। ଦେଖ, ଇଆଡ଼େ ଅଲଗା ଟାଇପ୍‌ର ପ୍ୟାଣ୍ଟ ମାନେ ଅଛେ। ଯାହାକେ ଯେନ୍ ପ୍ୟାଣ୍ଟ ପସନ୍ଦ ଲାଗ୍ସି, ସେ ପ୍ୟାଣ୍ଟ ଘିନି କରି ପିନ୍ଧି ପାରବ। ସିଆଡ଼େ ଲୋକମାନେ ସପିଂ କରୁଛନ୍, ହେଲା। 650। ଇଆଡ଼େ ସାର୍ଟ ମାନେ ଅଛେ, ଦେଖ, କ୍ୱାଲିଟି ସାର୍ଟ ମାନେ ଅଛେ, ହେଲା। ହାଫ୍ ସାର୍ଟ ବି ଅଛେ, ଜିନ୍ସ ସାର୍ଟ ଫୁଲଟା ଅଛେ। ଦେଖ, ଏଟା 500 ଟଙ୍କା, କ୍ୱାଲିଟିଟା ଅଛେ ପୁରା। ହ୍ୱାଇଟ୍ ସାର୍ଟ ମାନେ ଅଛେ, ଏଟା ଚେକ୍ ସାର୍ଟ ମାନେ ଅଛେ, ଇଆଡ଼େ ଖାଲି ଚେକ୍ ସାର୍ଟ ଅଛେ। ଏଟା 450, 450ର ଚେକ୍ ସାର୍ଟ ଦେଖ, ହେଲା, ବହୁତ କ୍ୱାଲିଟିଟା ମାନେ ଅଛେ ପୁରା, ମତେ ଭଲ୍ ଲାଗଲା। ପ୍ରାଇସ୍ ମାନେ ବି ଲେଖା ହେଇଛେ, 500 ଟଙ୍କା ଲେଖା ହେଇଛେ। ଏଟା ସାର୍ଟର ଏରିଆ ଏଟା। ତାପରେ ଆଗେ ଅଛେ ଜିନ୍ସ ପ୍ୟାଣ୍ଟ ମାନେ ଅଛେ, ଏଟା ଚେକ୍ ସାର୍ଟ ମାନେ ଅଛେ। ଦେଖ, ଏଟା ଇଆଡ଼େ ପୁରା ସେ ଫର୍ମାଲ ସାର୍ଟ ମାନେ ଅଛେ ପୁରା। ଫର୍ମାଲ ସାର୍ଟ ମାନେ ପୁରା 300ରୁ ଷ୍ଟାର୍ଟ। ଏଟା ପ୍ୟାଣ୍ଟ ଗୁଡ଼ା ଦଉଛେ, ଜିନ୍ସ ପ୍ୟାଣ୍ଟ 800, 600, 650, 500, 400ରୁ ଷ୍ଟାର୍ଟ ଅଛେ ପ୍ୟାଣ୍ଟ। 300ର ସାର୍ଟ ଦେଖ ଏଟା। ଇଆଡ଼େ ପ୍ୟାଣ୍ଟ ମାନେ ଅଛେ, ଇଆଡ଼େ ବେଗ୍ ମାନେ ଅଛେ, ଛୁଆମାନଙ୍କର ସ୍କୁଲିଆ ବେଗ୍ ମାନେ ଅଛେ। ବେଗ୍ ମାନେ ଟିକେ ହେଭିର ଥିଲା, 650ରୁ ଷ୍ଟାର୍ଟ ଅଛେ ଛୁଆମାନଙ୍କରଟା। ଉପର ଫ୍ଲୋର୍‌ରେ ବି ସାମାନ ମାନେ ଅଛେ, ବାକି ଉପର ଫ୍ଲୋର୍‌କେ ମୁଇଁ ନାଇଁ ଯାଇ। ଏଟା ହାଫ୍ ପ୍ୟାଣ୍ଟ ଏରିଆ ଦେଖ, ହାଫ୍ ପ୍ୟାଣ୍ଟ ମାନେ, ନାଇଟ୍ ପ୍ୟାଣ୍ଟ ମାନେ ଦେଖ, ଏଟା ଅଛେ, 300ରୁ ଅଛେ, 175ର ଅଛେ, କ୍ୱାଲିଟି ପ୍ୟାଣ୍ଟ ମାନେ ଅଛେ ପୁରା। ଆପଣମାନେ ଭିଜିଟ୍ କରୁନ୍, ଭଲ୍ ଲାଗ୍ବା, ବୁଲିକରି ଆସୁନ୍। ଭଲ୍ ଭଲ୍ ପ୍ୟାଣ୍ଟ ସାର୍ଟ ମାନେ ଅଛେ, 150ରୁ ଷ୍ଟାର୍ଟ ଅଛେ। ଦେଖ, ପ୍ୟାଣ୍ଟ ମାନେ ପୁରା 150। ଇଆଡ଼େ ଗେଞ୍ଜି ମାନେ ବି ଅଛେ, ହାଫ୍ଟା ମାନେ, ଯେ ଯେନ୍ତାଟା ପିନ୍ଧସ, ହେନ୍ତାଟା ବାଛି କରି ନେଇ ପାରବ, ହେଲା। ଆର୍ ଇଆଡ଼େ ପୁରା ଉପର ଫ୍ଲୋର୍ ବି ଅଛେ, ଉପର ଫ୍ଲୋର୍‌କେ ମୁଇଁ ନାଇଁ ଯାଇ। ଇଆଡ଼େ ଦେଖ, ସବୁ ପ୍ୟାଣ୍ଟ ମାନେ ଅଛେ ଏଇଟା। ଏଇଟା ହଉଛେ ଟ୍ରାଏଲ୍ ରୁମ୍, ସାଇଡ୍‌ରେ ଅଛେ ଏଇଟା ପୁରା। ଇଆଡ଼େ ବି ହାଫ୍ ପ୍ୟାଣ୍ଟ ମାନେ, ଚେକ୍ ପ୍ୟାଣ୍ଟ ମାନେ ଅଛେ, ପୁରା କ୍ୱାଲିଟିଟା ମାନେ। ତାର୍ ସାଇଡ୍‌ରେ ଗେଞ୍ଜି ମାନେ ବି ଅଛେ ପୁରା ବହୁତ ବଢ଼ିଆ ବଢ଼ିଆଟା। ଏଟା ଦେଖ, ଗେଞ୍ଜି ମାନେ ବି ଅଛେ। ଇଆଡ଼େ ଛୋଟ ଛୁଆମାନଙ୍କର ପାଣି ବୋତଲ ମାନେ ବି ଅଛେ। 80-85 ଟଙ୍କାରୁ ଷ୍ଟାର୍ଟ ହଉଛେ ପୁରା। ଦେଖ, ଏଟା ପାଣି ବୋତଲ ମାନେ ଅଛେ, 80-85 ଟଙ୍କାଟା। ବହୁତ କ୍ୱାଲିଟି କ୍ୱାଲିଟି ଜିନିଷ୍ ମାନେ ଅଛେ, ଯେନ୍ଟା କି ଭଲ୍ ଲାଗ୍ବା ଆପଣମାନଙ୍କୁ ପୁରା। ଦେଖ, 80 ଟଙ୍କାଟା। ତାପରେ ଇଆଡ଼େ କସ୍ମେଟିକ୍ ପରଫ୍ୟୁମ୍ ମାନେ ଅଛେ। କସ୍ମେଟିକ୍ ସାମାନ ମାନେ ଅଛେ, ଫେସ୍ ୱାଶ୍ ମାନେ ଅଛେ, ପରଫ୍ୟୁମ୍ ମାନେ ଅଛେ, ଇ ପ୍ରକାର ଜିନିଷ୍ ଅଛେ V2ରେ। V2 ତ ଦେଖଲ, କେନ୍ତା କେନ୍ତା ଜିନିଷ୍ ମାନେ ଭିତରେ ବିକୁଛନ୍, ସେଟା ବି ଦେଖଲ, ପ୍ୟାଣ୍ଟ ସାର୍ଟ କେତେ କ୍ୱାଲିଟିଟା ମାନେ ଅଛେ। ଖାଲି ଭିଡ଼ିଓ ଦେଖଲେ ନି ହୁଏ, ଆସିକରି ସପିଂ କର। ଇତାର ଲୋକେସନ୍ ହଉଛେ ଶାନ୍ତିପଡ଼ା। ଶାନ୍ତିପଡ଼ାରୁ ଆମର ପାଟନାଗଡ଼ ରାସ୍ତାରେ ଶାନ୍ତିପଡ଼ାରୁ ମାତ୍ର 100 ମିଟର ଆସବ, ଲେଫ୍ଟ ସାଇଡ୍‌ରେ ଅଛେ ସେ V2 ଦୁକାନ। ବହୁତ ବଢ଼ିଆ ଅଛେ ସପିଂ ମଲ୍‌ଟେ, ପୁରା ନୂଆ ନୂଆ ଷ୍ଟାର୍ଟ ହେଇଛେ, କ୍ୱାଲିଟି ଜିନିଷ୍ ମାନେ ଅଛେ। ଆସ, ସପିଂ କର। ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ପସନ୍ଦ ଲାଗଲା, ମୋର୍ ଚ୍ୟାନେଲ୍‌କେ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। ଜୟ ମା ସମଲେଇ।